ଖୁପିଆ ମାନକର୍ନୁ ସବୁ ଖବର ହାତକେ ଆସିଗଲା ଉତରୁ ମେଜର କମ୍ବରଲି ଆଉ ତାଙ୍କର ପୁଲିସ ବାହିନୀ 1864 ମସିହା ଜାନୁଆରୀ 23 ତାରିଖ ରାତି ମହାନଦୀ ଖଣ୍ଡି ଥିବାର ବରଗାଁ ଘରୁ ସୁରେନ୍ଦ୍ର ସାଏ, ତାଙ୍କର ପୁଅ ମିତ୍ରଭାନୁ ସାଏ, ଧରଣୀଧର ମିଶ୍ର, ସୁରେନ୍ଦ୍ର ସାଏଙ୍କର ପୁତ୍ରା ଆଉ ଧ୍ରୁବ ସାଏଙ୍କର ଜଣେ ଅବେଧ ପୁଅକେ ବନ୍ଦୀ କରି ପକାଲେ। ତାର୍ ଆର ଦିନେ ସୁରେନ୍ଦ୍ର ସାଏଙ୍କର ଆର୍ ଜଣେ ସହଯୋଗୀ ଲୋକନାଥ ପଣାଙ୍କୁ ମହାନଦୀ ଆରଖଣି ଥିବାର ତାଙ୍କର ଆର୍ ଜଣେ ଲାଗଲେସର ଘରୁ ଗିରଫ କରାଗଲା। ବାରପାହାଡ଼ ଡେବ୍ରିଗଡ଼ ଠାନେ କମଲ ସିଂ ଆଉ ଶାଲିଗ୍ରାମ ବରିହା ବିଦ୍ରୋହୀମାନଙ୍କର ସାଙ୍ଗେ ଲୁକିଥିବାର ଖବର ପାଇକରି ମେଜର ଇମ୍ଫେ ସେନାବଲ ସହିତ ସେନ୍କେ ଦୌଡ଼ିଲେ। ହେଲେ ବିଦ୍ରୋହୀମାନଙ୍କୁ ଠାବ୍ କରି ନାଇଁ ପାରଲେ। ଜହଦିନ ସେନାବଲ ସାଙ୍ଗେ ରହିକରି ଲଢ଼େଇ କରବାରଟା ମେଜର ଇମ୍ଫେଙ୍କର ଲାଗି ଅଡ଼ୁଆ ହେଇଗଲା। ସେ ଦିହି ନସିଗଲା ତାକର୍। ଆର୍ ପଛେ ସମ୍ବଲପୁରେ ପରାନ୍ ଛାଡ଼ିଗଲା। 1864 ମସିହାନ ମେଜର କମ୍ବରଲି ଇମ୍ଫେଙ୍କର ଠାନ୍ ଅକ୍ତିଆର କଲେ। ସୁରେନ୍ଦ୍ର ସାଏ ଜଙ୍ଗଲ ଭିତରେ ଥାଇକରି ଫେର୍ ସରକାର ବିରୁଦ୍ଧନ ଲଢ଼େଇ ମୂଲ କରବାର ଖବର ପାଇକରି କ୍ୟାପ୍ଟେନ୍ ବେରିଲ ତବଲା ଗାଁର ଦୟାନିଧି ମେହେରକୁ ଖୁପିଆ ହିସାବେ ଲଗେଇଦେଲା। ସୁରେନ୍ଦ୍ର ସାଏଙ୍କର ଠାବ୍ କରବାର୍ ଲାଗି ଚେଷ୍ଟା କଲା। ସାର୍। Oh, Inspector Mohan Singh. Yes, sir. Dayanidhi ବହୁତ ଖବର ଦେଇଛି। ସୁରେନ୍ଦ୍ର ସାଏ ବହୁତ ବଦମାସ ଅଛି। जैसे कहीं वो ना पाए। Yes, sir. Surendra Sai ଆଉ ତାର କୁଟୁମ ଆମର୍ ଲାଗି ଆଉ ଆମର୍ ସରକାର ଲାଗି ଗୁଟେ ବଡ଼ ମୁର୍ଦ୍ଦୁଖା ହେଇଗଲାନ ସାର୍। ସାର୍, ଗୁଟେ କାମଟେ କଲେ କେନ୍ତା ହେନ୍ତା? ଇମାନଙ୍କୁ ସମ୍ବଲପୁରେ ନାଇଁ ରଖିକରି କେନ୍ସି ଦୂରକେ ଖେଦି ଦେଲେ କେନ୍ତା ହେନ୍ତା? ମେଜର ଇମ୍ଫେ ସୁରେନ୍ଦ୍ରକୁ ଗୋଟେ ଗୁଡ୍ ମ୍ୟାନ୍ ବିଚାରୁଥିଲେ, ବଟ୍ ये तो बदमाश ଅଛି। पेंशन हम देता है, हमारे खिलाफ लड़ाई करना चाहता है। जंगल जाकर टेररिस्ट बनना चाहता है। किंग बनेगा क्या? कौन बनाएगा किंग? वो बदमाश लोग? No, no, Mohan Singh, not at all. Major କମ୍ବରଲିଙ୍କର ଅର୍ଡର ଅଛି, ଏଇ ସମସ୍ତଙ୍କୁ ଆରେଷ୍ଟ କରିବାର ଅଛି। Yes, sir. A list of rebels must be ready. Yes, sir. Go. Sir, ଉଦନ୍ତ ସାଏ ତାକର୍ ଲୋକ୍ ବାକ୍ ସାଙ୍ଗେ ତବଲା ଗାଁରେ ରହୁଛନ୍। ଆଉ ମେଦିନୀ ସାଏ ସୁରେନ୍ଦ୍ର ସାଏଙ୍କର ବାଗିର୍ ବରଗାଁରେ ଲୁକି କରି ଅଛନ୍ ସାର୍। ସାର୍, ଆଉ ଗୁଟେ କଥା ଶୁନବାର୍‌କେ ମିଲିଛେ। ଇ ଭିତରେ ସୁରେନ୍ଦ୍ରର ପୁଅ ମିତ୍ରଭାନୁ ତାର୍ ବାପାକେ ଭେଟବାର୍ ଲାଗି ବରଗାଁ ଆସୁଛେ sir. Oh, I see. I see. That will be the right time to capture both father and son. Yes, sir. Sir, ଆଉ ଦୟାନିଧିଙ୍କ ଖବର ଦେବାର ହିସାବରେ ଲୋକନାଥ ପଣ୍ଡା ବି ବରଗାଁରେ କେନ୍ସି ଲାଗଲ ଲସର ଘରେ ଲୁକି କରି ଅଛେ। ଆଉ ସୁରେନ୍ଦ୍ର ସାଙ୍ଗେ ଯୋଗାଯୋଗ ରଖିଛେ। We have to arrest them also. Yes, sir. ଆଉ ସେ ଯେନ୍ ଧ୍ରୁବ ସାର୍, ସେ ଶାସନ ପାଖର ତବଲା ଗାଁ ଭିତରେ ତାଙ୍କର ପୁଅ ଘରେ ରହୁଛନ୍ ସାର୍। Oh, all of them must be arrested, Inspector. Yes, sir. ଏକ ଟିମ୍ ସହିତ ଦୟାନିଧି ବି ଆସିଛି। Yes, sir. ଆପଣ ଖାଲି ଗିରଫଦାରୀ ଅର୍ଡରଟା ବାହାର କରିଦଉନ୍ ସାର୍। ମୁଇଁ କେନ୍ କେନ୍ ପୁଲିସ ଆଉ କାହା କାହାକେ ଆରେଷ୍ଟ କରବାର ଅଛେ, ତାର ଗୁଟେ ମୁଇଁ ଯୋଜନା ପ୍ରସ୍ତୁତ କରୁଛେଁ ସାର୍। ଓକେ। ମୁଁ ଦୟାନିଧିକେ ପଠେଇ ଦଉଛେଁ sir. Okay, send him. Sir. By hook or by crook, I want Surendra Sai. ଜୁହାର ହୁଜୁର। Oh, welcome, welcome, Dayanidhi, welcome. ତୁମେ ତ ଆମର ବିଶ୍ୱାସୀ ଆଦମୀ ଅଛ। ଆଚ୍ଛା ଆଚ୍ଛା ଖବର ଭେଜିଛେ ସରକାର, ଫାଇନ୍। ଝାଲ ପୁଛି ପୁଛି ଖଟୁଛେ ହଜୁର। ନଏଦ୍ ନାଲା ଡେଗୁଛେ, ପାହାଡ଼ ପର୍ବତ ଚଘୁଛେ, ବାଘ ଭାଲୁକର ମୁହୁଁନୁ ବଞ୍ଚୁଛେ ହଜୁର। ଗାଁ ଗାଁ ନର୍ଦି ନର୍ଦି ତୁମର ଲାଗିର ଖବର ଆନୁଛେ। ତୁମେ କାଁ ଜାନବ? କୁର୍ଚି ଟାକେ ବସିଛ ଆର୍ ଭକ ଭକ ପିକା ଟାଞ୍ଚ ବୋଲୁଥିଲି। ବୁଝିବା ଆମେ ତୁମ କଥା ଦୟାନିଧି, ବୁଝିବା ନିଶ୍ଚୟ। ମୋହନ ସବୁ କଥା ମତେ କହି ସାରିଛି। ସରକାର ତୁମକୁ ରିୱାର୍ଡ ଦେବା, ଆଚ୍ଛା reward. But you have to collect more information about Surinder Sai before arrest Surinder Sai. जैसे कहीं भाग ना पाए। କାହିଁ ପଲାବା ହଜୁର, କାହିଁ ପଲାବା? ହିଆଡ଼େ ନଏଦ୍ ଆର୍ ଇଆଡ଼େ ପାହାଡ଼, ମଝିତି ମୁଇଁ ଅଛେଁ ହଜୁର। Well done, well done, Dayanidhi, well done. We are planning to arrest all of them. After arrest Surinder Sai, then you will be rewarded. ଜି ହଜୁର, ହଜୁର। ହେ ଖଗେଶ୍ୱରକେ ବରଗାଁନୁ ବାନ୍ଧି ଆନୁନ୍ ତ। ହେ ସବୁଥିର୍ ମୂଲ୍ ଏ। କମଲର୍ ହେ ହଉଛେ ସାନ ଭାଇ। ଉପରୁ ଉପରୁ ଜନାସିନା ନାଇଁ ପଡ଼େ, ଭିତରୁ ଭିତରୁ ତାର୍ ବୁଆର୍ ହତିଆରର୍ ବଦଲା ନେବାର୍ ଲାଗି ଘୋରି ଯାଉଛେ। ଉପରୁ ଉପରୁ ବାବନି ସାପ୍ ଲେଖେନ୍ ତୁମର୍ ବୋଲ୍ ମାନବା ହଜୁର। ଯେନ୍ତା ତୁମେ ପଲଟି ଦେବ କି, କାଲି ନାଗ ବାଗିର୍ ଫଁ କରବା। ଓକେ, ଓକେ, ଦୟାନିଧି। ଆମେ ତ ଇନ୍ସପେକ୍ଟର ସହିତ କଥା ସରିଛି। ତୁମ କଥା ବୁଝିବା। ତୁମେ ଏବେ ଯାଅ, ଓକେ? ଯେ ହଜୁର, ମୋର୍ ଅର୍ଜିଟା ଟିକେ। ବୁଝିବା ପରା କହିଲି, ତୁମେ ଯାଅ। ଯେନ୍ତା ଆଜ୍ଞା ହଜୁର। Surinder Sai, you are finished. Madhya Pradesh ପୁଲିସ ଅଧିକାରୀଙ୍କର ରିପୋର୍ଟ ଅନୁସାରେ ସୁରେନ୍ଦ୍ର ସାଏଙ୍କର ଉଲଗୁଲାନ ଥି ସାମିଲ ନେତାମାନକୁ 1875 ସାଲ ଜୁନ୍ 8 ତାରିଖନ ନାଗପୁରର ଅସିରଗଡ଼ ଦୁର୍ଗକେ ପଠେଇ ଦିଆଗଲା। ଇତାର ଆଘୁ 1878 ସାଲନ ମଧ୍ୟପ୍ରଦେଶର ଚିଫ୍ କମିଶନର ମିତ୍ରଭାନୁ ସାଏ ଆଉ ଧ୍ରୁବ ସାଏଙ୍କର ମୁକ୍ତି ମଞ୍ଜୁର କରିସାରିଥିଲେ। ବଣେଇର ରଜା ମିତ୍ରଭାନୁ ସାଏଙ୍କୁ 5000 ଟଙ୍କା ଜାମିନନାମା ଦାଖଲ କରି ତାହାକୁ ବଣେଇ ନେଇଯାଇ ସାରିଥିଲେ। ଆଜି ଛାତି ଥରୁଛେ, ଆଜି ଛାତି ଥରୁଛେ, ଆଖି ପାନି ଝରୁଛେ। ଆଜି ଛାତି ଥରୁଛେ, ଆଖି ପାନି ଝରୁଛେ, ନିଜର ମନର ତାତି ବି ଦିହି ଜାଲି ମାରୁଛେ। ଭାଇଟେ ଭାଇକେ ଅଙ୍ଗା କରିଦେଲା, ଓଠ ଛୁରି ଘିଚି ପିଠି ମୁତି ଦେଲା। ନିଜର ମନର ତାତି ବି ଦିହି ଜାଲି ମାରୁଛେ, ନିଜର ମନର ତାତି ବି ଦିହି ଜାଲି ମାରୁଛେ, ନିଜର ମନର ତାତି ବି ଦିହି ଜାଲି ମାରୁଛେ। ବାପା। ପହେଲା କହ, ମୋର୍ ମାଟି ମା କେ ମୁକ୍ତି ମିଲିଛେ କି ନାଇଁ? ଏଇ ଗୁରାମାନେ ମୋର୍ ଦେଶ କେ ଛାଡ଼ିକିରି ଗଲେନ କି ନାଇଁ? ସଂସାରର ମୋହ ଥି ପଡ଼ି ଯାଇଥିଲି। ଗୁରା ପଲଟନ ହାତେ ଧରା ପଡ଼ଲି। ଆର୍ ଆଏଜ୍ ତୁଇ କହୁଛୁ, ତୋତେ ମୁକ୍ତି ମିଲି ଯାଇଛେ। ଏଥି ଉସତ୍ ହେବାର କାଣା ଅଛେ? ଯା, ମୋର୍ ପାଖକେ କାହିଁକିରି ଆଇଛୁ ତୁଇ? ବାପା, ଇ ଜନ୍ମେ ଆଉ ତମକୁ ଦେଖି ପାରବି, ଇ ଆଶା ମୋର୍ ନାଇଁ ଥାଇ ବାପା। ହେଥିର୍ ଲାଗି ଖାସ୍ ତମକୁ ଦେଖବାର୍ ଲାଗି ଇନକେ ନର୍ଦି ଆଇଛେଁ ବାପା, ନର୍ଦି ଆଇଛେଁ। ମତେ ଦେଖବୁ? କାଣା ଦେଖବୁ? ତୁଇ କାଣା ମତେ ନାଇଁ ଦେଖି? ତୋର୍ ବାପ୍ କେ କାଣା ତୁଇ ନାଇଁ ଦେଖି? ଏ ଦେଖ, ଏ ଦେଖ ତୋର୍ ବାପାର୍ ବେଶ୍ କେ। ଆରେ, ତୋର୍ ବାପା ତ କେଭୁ ମରିଗଲାନ। ଏ ତୋର୍ ସାମନେ ଯେନ୍ ବାପ୍ କେ ଦେଖୁଛୁ ନାଇଁ, ଇଟା ତ ଖାଲି ଗୁଟେ କଙ୍କାଲଟେ ଆଏ। ରକତ୍ ମାଉଁସ ନାଇଁ ଥିବାର୍, ପୁରାତନ ହାଡ଼ ଥି ତିଆରି ଗୁଟେ ଯନ୍ତର ଆଏ। ବସ୍ କହେଲେ ବସୁଛେ, ଉଠ୍ କହେଲେ ଉଠୁଛେ, ଖା ବଏଲେ ଖାଉଛେ। ଆର୍ ଏନ୍ତା ଭୁକେ ପଡ଼ିଥା ବେଲେ ଭୁକେ ପଡ଼ିକିରି ଅଛେ। ବାପା, ବାପା, ତମକୁ କାଣା ହେଇଛେ ବାପା? ଇ ସବୁ କଥା ତମେ ମତେ କାଏଁ କହୁଛ? ମୁଇଁ ତତେ କାଣା କହିଲି? ମୁଇଁ ତତେ କାଣା କହିଲି ଭାଇ? ମୋର୍ କାଣା ହବ? ନାଇଁ, ନାଇଁ, ମୋର୍ କାଣା ହବ? ଯାହା ତ ହେବାର କଥା ହେଇଗଲାନ। ଛବିଲକେ ଗୁଲି ମାରିଦେଲେ, ଉଜଲକେ ଫାଶୀ ଖୁଟେ ଝୁଲେଇ ଦେଲେ। ଆର୍ ଏଇ ମୋର୍ ଆଖି ସାମନା ଥି ମେଦିନୀ ଜୀବନ ଛାଡ଼ିଦେଲା। ଆର୍ କାଣା ହେବାର ଅଛେ? କାଣା ହେବାର ଥିଲା? ଆର୍ ତୁଇ କହୁଛୁ ତତେ ମୁକ୍ତି ମିଲିଗଲା? ଆରେ, ଆର୍ କାଣା ହେବାର ଥିଲା? ମୁଇଁ କାଣା କରବି ବାପା? କହ ମତେ, ମୁଇଁ କାଣା କରବି? ଧୁରୁପ କାକା ଆର୍ ମତେ ଇନୁ ଖଲାସ କରିଦେବାର ଲାଗି ଉପରୁ ନିର୍ଦ୍ଦେଶ ଆଇଛେ। ବଡ଼େନୁ ଶଶୁର ଆଇଛନ୍ ନେଇ ଯିବାର ଲାଗି। ହେଲେ ତମକୁ ଛାଡ଼ିକରି ଯିବାର ମୋର୍ ବିଲକୁଲ ମନ ନାଇଁ ନ ବାପା। ମନ କରୁଛେ ଇନୁ ଥାଇକରି ତୁମର ସେବା କରୁଥିତି ବାପା, ସେବା କରୁଥିତି। ଉଠ୍। ନାଇଁ, ମୋର୍ ସେବା କରବାର କିଛି ଦରକାର ନାଇଁ ନ। ତତେ ସରକାର ମୁକ୍ତ କରିଦେଇଛେ। ଯା, ଧ୍ରୁବକେ ଛାଡ଼ି ଦେଇଛେ। ଆରେ, ତୁମେ ମାନେ କାଁ ହେଲା ଯେ ଇନେ ମେଦିନୀ ଲେଖେ ପଡ଼ି ରହେବ? ଯାଅ, ଯାଅ। ଆରେ ଯାଅ କହିଲି ପରେ। ମତେ ଏଇ ପଖଣ୍ଡର ଅନ୍ଧାର କୁଠରୀ ଭିତରେ ଏକଲା ଛାଡ଼ି ଦିଅ। ହଁ, ମୁଇଁ ଘାଏ ମୋର୍ ନିଜର୍ ସାଙ୍ଗେ କଥା ହେବାର୍ ଲାଗି ଚାହୁଁଛେଁ। ମତେ ଏକଲା ଛାଡ଼ି ଦିଅ ମତେ। ବନ୍ଦ କର ବାପା, ବନ୍ଦ କର। ମୁଇଁ ଆର୍ ତମର କଥା ଶୁନି ନାଇଁ ପାରବାର୍ ବାପା, ନାଇଁ ପାରବାର୍। ମୁଇଁ ତ ମା ସମଲେଇକେ ଏତ୍କି ନ ଡାକୁଛେଁ ବାପା କି ତମକୁ ବି ଯେନ୍ତା ବହୁତ ଜଲଦି ଇନୁ ମୁକ୍ତି ମିଲି ଯାଉ ବାପା, ମୁକ୍ତି ମିଲି ଯାଉ। ଆମେ ଆମର୍ ଖେରା ଗାଁକେ ଯିମା ବାପା, ସେନ ରହେମା। ଆମର୍ ଲୁକର୍ ଦୁଃଖ ସୁଖ ବୁଝମା ବାପା। ଦେଖବ, ଦେଖବ, ସବୁ ଠିକ୍ ହେଇଯିବା ବାପା, ସବୁ ଠିକ୍ ହେଇଯିବା। ତୋର୍ ଲାଗି ହୁଏତ ସେ ସମୟ ଆସିଥାଇପାରେ ମିତ୍ରଭାନୁ, ହେଲେ ମୋର୍ ଲାଗି ମୋର୍ ସମ୍ବଲପୁର, ଖେଡ଼ା, ବରଗାଁ କାହିଁ କେତେ ଦୂରେ। ଖାଇଗେ ଖାଇଗେ ସେ କଥା ଗୁଡ଼ାକ ମୋର୍ ସୁର୍ ପଡ଼ିଯାଏସି ରେ ମିତ୍ରଭାନୁ। ସେ ମଉଲା ଭଞ୍ଜା ପାହାଡ଼, ମହାନଦୀର ଫଟିକ୍ ପାଏନ୍ ଧାର୍, ବାର ପାହାଡ଼ର ଶାଗୁଆ ଶାଗୁଆ ଛାଲ୍, ଆଉ ମା ସମଲେଇର ଲାଲ ଚର୍ ଚର୍ ମୁହଁ। ସବୁ ସୁର୍ ପଡ଼ି ଯାଏସି। କିଛି କରି ନାଇଁ ପାରଲି। ମୋର୍ ମାଟି ମାର୍ ଲାଗି ମୁଇଁ କିଛି କରି ନାଇଁ ପାରଲି। ତତେ ମୁକ୍ତି ମିଲିଗଲା। ତୁଇ ଯା, ମୋର୍ ଖେଡ଼ାବାସୀକୁ କହିଦେବୁ, ସୁନ୍ଦର ସାଏକେ ଭୁଲି ଯିବେ। ସୁନ୍ଦର ସାଏ ଲଢ଼େଇଥି ହାରି ଯାଇଛେ। ସୁନ୍ଦର ସାଏ, ସୁନ୍ଦର ସାଏ ମରି ଯାଇଛେ, ମରି ଯାଇଛେ ସୁନ୍ଦର ସାଏ। ତମେ କାନ୍ଦୁଛ? ହଁ। ମୁଇଁ ଆଜ୍ କାନ୍ଦବାର୍ ଲାଗି ବାଧ୍ୟ ହଉଛେଁ। ତତେ ମୁଇଁ ଆଉ ଦେଖି ପାରମି କି ନାଇଁ ଯେ କିଏ ଜାନେ। ବାପର ଛାତିର ଭାଷା ତୁଇ କାଣା ବୁଝବୁ ରେ ମିତ୍ରଭାନୁ? ଯା, ଯା, ଭଲେ ଭଲେ ଯିବୁ, ଭଲେ ଭଲେ ଥିବୁ, ଯା। ବାପା, ସରକାର ମତେ ସମ୍ବଲପୁର ଢୁକବାର୍ ଲାଗି ମନା କରିଦେଇଛେ ବାପା। ହେଥିର୍ ଲାଗି ବଣେଇ ଯାଉଛେଁ। ସେନ ରହେମି। ସରକାର ତତେ ସମ୍ବଲପୁର ଢୁକବାର୍ ଲାଗି ମନା କରିଦେଇଛେ। ଇହାଦେ ବି ଏ ଇଂରେଜ ସରକାର ଆମକୁ ଡରୁଛେ। ସମ୍ବଲପୁରେ ରଖି ନାଇଁ ଦେଲା, ଆମର ଗାଁଥି ରଖି ନାଇଁ ଦେଲା, ରାୟପୁରେ ରଖି ନାଇଁ ଦେଲା। କାଣା ଭାବୁଛେ ସେ ଆମକୁ? ଆମେ କାଣା ଚୋର ତସ୍କର ଆଉଁ? ଆମେ କାଣା ଡାକୁ ଆଉଁ, ଖୁନି ଆଉଁ, କାହାକେ ମାରିଛୁ କି କାହାର ଆମେ ଘର ପୁଡ଼େଇଛୁ? ଆରେ, ଆମେ ତ ନିଜର ଦେଶ ଲାଗି ଲଢୁଛୁ, ନିଜର ମାଟି ମାର ସଂଗ୍ରାମ କରୁଛୁ ତାର ମୁକ୍ତି ଲାଗି, ମୁକ୍ତି ଲାଗି। କାହିଁ ଗଲା? କାହିଁ ଗଲା ମୋର୍ ଖଣା? ମିତ୍ରଭାନୁ, ଧରେଇ ଦେ, ଧରେଇ ଦେ ମୋର୍ ହାତେ 12 ହାତ ଖଣା। ଇହାଚିନି ମୁଇଁ ଝପଟି ଯିମି, ଇଂରେଜ ମାନକୁ ଖଣ୍ଡ ଖଣ୍ଡ କରି କାଟି ପକାମି। ଖବର ଦେ, ଖବର ଦେ, କୁଞ୍ଜରକେ, କମଲକେ ଖବର ଦେ। ସମସ୍ତେ ବାର ପାହାଡ଼ ଆଡ଼େ ମାରି ଯିବା। ମୋର୍ ବିଶ୍ୱସ୍ତି ସୈନିକ ମାନକୁ ଖବର ଦେ। ବର୍ଚ୍ଛା, ବନ୍ଧୁକ, ଧନୁ, ତୀର ଧରିକି ସମସ୍ତେ ଆସନ୍। ସବ୍ ଗୁଟେ ସୁରେ ମୋର୍ ସାଙ୍ଗେ କହୁନ୍, ମା ସମଲେଶ୍ୱରୀ କି ଜୟ! ମା ସମଲେଶ୍ୱରୀ କି ଜୟ! ମା ସମଲେଶ୍ୱରୀ! ବାପା, ଇଟା ବାର ପାହାଡ଼ ନୁହେଁ ବାପା। ଇଟା ତ ନାଗପୁରର ଅଶ୍ରୀଗଡ଼ ଦୁରୁଗ ଏ। ଆର୍ ଆମେ ଇନୁ ବନ୍ଧା ପଡ଼ିଛୁ ବାପା, ବନ୍ଧା ପଡ଼ିଛୁ। ଓ, ଇଟା ପରେ ଅସିରଗଡ଼ ଦୁର୍ଗର ଜେଲ କୁଠରୀ ଏ। ହଁ, ହଁ। ତୁଇ କାଣା କହୁଥିଲୁ କି? ବାପା, ମତେ ଆଶୀର୍ବାଦ କର ବାପା। ତୁମର ଆଶୀର୍ବାଦ ଥିଲେ, ତୁମର ଆଶୀର୍ବାଦ ଥିଲେ ବେଲଗାଁ ଇ ଜନ୍ମେ ଆଉ ଥରେ ତୁମର ସାଙ୍ଗେ ଭେଟ ପଡ଼ି ପାରବି ବାପା। ତୁମର ସାଙ୍ଗେ ଭେଟ ପଡ଼ି ପାରବି। ଯାଅ ମିତ୍ରଭାନୁ, ଯା। ଧୁର୍ବକେ କହିଦେବୁ, ମୁଇଁ ତାକେ ଦେଖି ନାଇଁ ପାରଲି। ଧୁର୍ବ, ଧୁର୍ବ, ମତେ ବହୁତ ସୋର ପଡୁଛେ ରେ। ବାବା, ବାବା, ବାବା। ଆଜି ଛାତି ଥରୁଛେ, ଓ, ଆଖି ପାନି ଝରୁଛେ। ଆଜି ଛାତି ଥରୁଛେ, ଓ, ଆଖି ପାନି ଝରୁଛେ। ନିଜର ମନର ତାତି ବି ଦିହି ଜାଲି ମାରୁଛେ। ଯା, ଯା। ହେ ମା ସମଲେଇ, ତୁଇ ତୋର ଇ ପୁଅର ଦୁଃଖ ଦେଖି ନାଇଁ ପାରବାର୍ ମା। ତୋର ଇ ପୁଅର କଷ୍ଟ କଣା ତୁଇ ଦେଖି ନାଇଁ ପାରବାର୍ ମା। ହେ ମା, ତୁଇ ମତେ ତୋର କୋଲକେ ନେଇ ଯା ମା, ତୋର କୋଲକେ ନେଇ ଯା ମା। ଆଜି ଛାତି ଥରୁଛେ, ଓ, ଆଜି ଛାତି ଥରୁଛେ, ଆଖି ପାନି ଝରୁଛେ, ନିଜର ମନର ତାତି। ଅସିରଗଡ଼ର ଅଜ୍ଞାତ ଜହଲ ଘରେ ବନ୍ଦୀ ଜୀବନ କଟଉଥିଲା ବେଲେ ସୁରେନ୍ଦ୍ର ସାଏ, ଉଦନ୍ତ ସାଏ, କମଲ ସିଂ ଆଉ ଖଗେଶ୍ୱର ଦାଓଙ୍କୁ ମୁକଲେଇ ଦେବାର୍ ଲାଗି କେତନି କେତେ ଥର କମିଶନର ସ୍ତରର ବିଚାର ଆଚାର ହେଇଥିଲା। ହେଲେ 1830 ସାଲେ ପାଟନାର କନ୍ଦ ମିଲି ଲାଗି ଏନ୍ତା ନିଷ୍ପତ୍ତି ନାଇଁ ନିଆଯାଇ ପାରଲା। ତାର ବଦଲା ସୁରେନ୍ଦ୍ର ସାଏ ଆଉ ବାକି ତିନି ଜଣକୁ ବନ୍ଦୀ ମାମଲା ଥି ସରକାର ଟିକେ ନରମ ନୀତି ଅପନେଇଥିଲେ, ମାନେ କଡ଼ାକଡ଼ି ଜଗୁଆଲି ବ୍ୟବସ୍ଥା ଉଠେଇ ଦେଇଥିଲେ। ଏନ୍ତା ବି ଇ କଏଦୀମାନେ ଜେଲ୍ କୋଠରୀନୁ ବାହାରିକରି ଖୁଲା ଆକାଶ ତଲେ ବୁଲବାର ସୁଯୋଗ ପାଉଥିଲେ ଆଉ ପାଖର ମହାଦେବ ଗୁଡ଼ିକେ ଦର୍ଶନ ଲାଗି ଯାଇପାରୁଥିଲେ। 1883-84 ସାଲ ବେଲକେ ସୁରେନ୍ଦ୍ର ସାଏ ବୁଢ଼ା ହେଇଯାଇଥିଲେନ। ଆଉ ସେଥିର୍ଲାଗି ବଡ଼ା ତକଲିଫ ଘଲେ ପାଉଥିଲେ। ବୁଢ଼େ, ଏ ବୁଢ଼େ, ବୁଢ଼େ, କେତେ ଶୁଇଛ? ବୁଢ଼େ, ଏ ବୁଢ଼େ, ବୁଢ଼େ, ଏ ବୁଢ଼େ, ଉଠ, ଉଠ, ଉଠ। ଉଠ, ଉଠ, ଉଠ। ଧର, ଏ, କିଏ? ମୁଇଁ ଏ, ଜଗୁଆଲି। ଦେଖ ତ, ବାହାରେ ଉଠିଆ ହେଇଗଲାନ, ଶୁଇଛ ତୁମେ। ଏ ପଖାନର କୁଠି ଭିତରେ ଉଠିଆ କାଣା ଆଉ ଅନ୍ଧାର କାଣା, ସବୁ ଏକାଟେ। ବୁଢ଼େ, ତୁମେ ବହୁତ ବୁଢ଼ା ହେଲନ, ବହୁତ ବୁଢ଼ା ହେଲନ। ବୟସକେ କାଣା ଠକି ଦେଇ ପାରବା ରେ ଜଗୁଆଲି? ହେ, ତୁଇ ରଜା ହ କି କଟୁଆ, ଅମୀର ହ କି ଗରୀବ, ବୟସ ଗଡ଼ି ଗଲେ ସଭେ ସମାନ ହେଇଯାଏସନ୍। ସବ୍ ସମାନ ହେଇଯାଏସନ୍। କାଁ ବୋଲୁଛ? ଏ, ଶୁନ୍ ତ। ହଁ। ମୋର୍ ଯଦି ଇ ବଲ୍ ବୟସ ଥିତା ବେଲେ ତୁମର୍ ଇ ଅଶ୍ରୀଗଡ଼ ଦୁର୍ଗକେ ଡେଗିକିରି ମୋର୍ ସମ୍ବଲପୁରକେ ଝପଟି ଯିବାର୍ ଲାଗି ମତେ କେତେ ସମୟ ଲାଗତା। ଦିହେ ହାଡ଼ ଗୁଡ଼ା ଧରିଛ, ଆର୍ ସମ୍ବଲପୁର କାହିଁ କେତେ ଦୂରେ? ଅଶ୍ରୀଗଡ଼ ଜେଲଖାନା ନ ପଡ଼ିଛ ପରେ। ମୋର୍ ଦିହେ ହାଡ଼ ଗୁଡ଼ା ତ ସିନା ଅଛେ, ହଁ। ହେଲେ ମୋର୍ ଇଚ୍ଛା ଶକ୍ତି ବୋଲି କାଣା କିଛି ନାଇଁନ, ମୋର୍ ମନ୍ ବୋଲି କାଣା କିଛି ନାଇଁନ। ତୁମେ ମାନେ ମୋର୍ ଶରୀରକେ ସିନା ବାନ୍ଧିକିରି ରଖିଛ, ହେଲେ ମୋର୍ ସ୍ୱାଧୀନ ଚେତା ମନ୍କେ କାଣା ବାନ୍ଧିକିରି ରଖିଛ? ଆରେ, ତୁମର୍ ଲାଗି ହୁଏତ ମୁଇଁ ଇ ଅସିରଗଡ଼ ଜେଲର ଗୁଟେ କଏଦୀ ହେଇଥାଇପାରେ, ହେଲେ ମୋର୍ ଲାଗି ଆଏଜ୍ ତକ୍ ମୁଇଁ ମୋର୍ ଇ ଭାରତ ମାଟି ଥି ବଞ୍ଚିଛେଁ। ମୋର୍ ବାହା ଇ ମାଟିକେ ଛୁଇଁଥିବାର୍ ତକ୍ ମୁଇଁ ସ୍ୱାଧୀନ ମୁକ୍ତ। ଇଟା ସେ କଥା। ଏନ୍ତା ସୁନ୍ଦର ସୁନ୍ଦର କଥା ମାନ ଶୁନବାର୍ ଲାଗି ତ ମୁଇଁ ପହ ପହନୁ ତୁମର୍ ନିକେ ନଉଡ଼ି ଆଏସି। ତୁମର୍ ସେ ଜୱାନ ବେଲର୍ କଥା, ତୁମର୍ ଲଡ଼ବାର୍ କଥା, ତୁମର୍ ଉଲଗୁଲାନର କଥା। ଏ ବୁଢ଼ୀ, ଇଟା ଶୁନବାର୍ ଲାଗି ମତେ ବଢ଼ିଆ ଲାଗ୍ସି ବୁଢ଼ୀ। ଏ ବୁଢ଼ୀ, କହ ନ, ଫେର୍ କହ ତ, କହ। କାଣା କହେମି ରେ ଜଗୁଆଲି, ସେଦିନର କଥା ମାନ ସୋର୍ ପଡ଼ିଗଲେ କିନି, ମୋର୍ ଇ ହାଡ଼ୁଆ ଦିହି ବି ଶୀତେଇ ଯାଏସି। ମୁଇଁ ମୋର୍ କଲରା ପାହାଡ଼ ଘୋଡ଼ା ଥି ଚଢ଼ିକିରି ଇ ଜଙ୍ଗଲ ନୁ ସେ ଜଙ୍ଗଲ, ଇ ପାହାଡ଼ ନୁ ସେ ପାହାଡ଼, ସାରା ସମ୍ବଲପୁରକେ ପଇତରା ମାରୁଥିଲି। ଜାନିଛୁ? ହେ, ରାମପୁର ଜମିଦାର ଦୁର୍ଜୟ ସିଂ ଆର୍ ତାର୍ ଭାଇ ଆମର୍ ସାଙ୍ଗେ ବିଶ୍ୱାସଘାତ କଲେ, ଆମର୍ ପିଠି ଥି ଛୁରୀ ଭୁସି ଦେଲେ। ମୁଇଁ ଆର୍ ଉଦନ୍ତ ଗୁଟେ ରାତି ତାକୁ ଖଣ୍ଡ ଖଣ୍ଡ କରିକିରି ହାନି ଦେଲୁ। କୁହ ତ ଦେଖି, ଆରେ, ଧନ ଜମିଦାରୀ ଲୁଭେ ପଡ଼ିକିରି ତୁମେ ଏତ୍କି ତଲକେ ଖସି ଯାଇ ପାରବ? ନିଜର ମାଟି ମାର ମୁହେଁ କଲା ଲେପି ଦେବ? ଆରେ, ନିଜର ଭାଇ ବିରାଦିରୀକେ ଛାଡ଼ିକିରି ଇ ଅଇଁଠା ଚଟା ଇଂରେଜ ମାନଙ୍କର ପାହା ଚଟବ? ହାନି ପକାଲୁ। ହାଁ, ପୁରା ଗାଁଟାକେ ଜାଲି ଦେଲୁ। ହଁ। ଯେ ବୁଢ଼ୀ, ତୁମେ ପରା ସମ୍ବଲପୁର ରାଜବଂଶ ଲୋକ ଥିଲ? ଚୁପ୍! ଥିଲି କାଣା ରେ? ଥିଲି କାଣା ରେ? ସମ୍ବଲପୁର ରାଜ ସିଂହାସନ ଥି ପହେଲା ହକ୍ ମୋର୍ ଥିଲା। ହେଲେ ସେ ମୋହନ କୁମାରୀ ଆର୍ ନାରାୟଣ ସିଂ ମତେ ରାଜା କରି ନାଇଁ ଦେଲେ। ଆରେ, ମତେ କରି ନାଇଁ ଦେଲେ ନାଇଁ, ହେତି ମୋର୍ କେନ୍ସି ଦୁଃଖ ନାଇଁ ନ। ହେଲେ ଇ ଗୋରା ମାନଙ୍କର ହାତେ ମୋର୍ ଦେଶକେ ଟେକି ଦେବେ? କେନ୍ତେ କରି ହେଲେ ସହିଥିତି ରେ? ହେଁ? କେନ୍ତେ ସହିଥିତି? ଯେ ବୁଢ଼ୀ, ଇ ରାଜ ସିଂହାସନ ଟିକର୍ ଲାଗି ଏତ୍କିଟେ ରାଗିଗଲ ଆର୍ ଖୁନ୍ କରି ପକାଲ? ଅପମାନ, ବେଇଜ୍ଜତି, ସମ୍ବଲପୁର ରାଜ ସିଂହାସନର ବେଇଜ୍ଜତି ସହି ନାଇଁ ପାରିଲି। ଆରେ, ଜୁଆନ ଥିଲି ତ, ସହି ନାଇଁ ପାରିଲି, ସମ୍ବଲପୁରର ସିଂହାସନର ବେଇଜ୍ଜତି ମୁଇଁ ସହି ନାଇଁ ପାରଲି। ଆରେ, ବହୁତ କଷ୍ଟ ସହିଛେଁ। ହଜାରୀବାଗ ଜେଲ ଥି 17 ବରଷ ରହିଛେଁ, 17 ବରଷ। ଆଏଜ୍ ବି ସେ ଦିନର କଥାମନ ସୁର ପଡ଼ି ଯାଏସି। ଆରେ, ଏନ୍ତା କେନ୍ସି ଦିନ ନାଇଁନ, ଯେନ୍ ଦିନ ମୁଇଁ ହେ ମୋରି ଜନମ ମାଟିକେ ସୁରତା ନାଇଁ କରି। ଏନ୍ତା କେନ୍ସି ଦିନ ନାଇଁନ, ଯେନ୍ ଦିନ ମୋରି ଛାତି ଭିତରେ ମା ସମଲେଇକେ ନାଇଁ ଦେଖି। ଏ ବୁଢ଼ୀ, କାନ୍ଦୁଛ ତୁମେ? ନାଇଁ ବୋ, ନାଇଁ କାନ୍ଦେ ମୁଇଁ। ମୁଇଁ କାଣା କାନ୍ଦମି? ଆରେ, ମୋର୍ ସୁର ପଡ଼ି ଯାଏସି ସେ ଦିନର କଥା। ହଁ, ମୋର୍ କଥା ସୁର ପଡ଼ି ଯାଏସି। ହଜାର ହଜାର ସୈନିକ, କେତନେ କେତେ ପାଇକ ମୋର୍ ଜୟ ଜୟକାର କରିକିରି ସାରା ସମ୍ବଲପୁରକେ କମ୍ପେଇ ଦଉଥିଲେ। ମୋର୍ ଟୁନର୍ କଥାମନ ସନର୍ ହୁକାର ଲେଖେ ଖିଡ଼ା, ବରଗାଁ, ବଉଲା ଭଞ୍ଜାକେ ଛୁଇଁ ପକଉଥିଲା। ସୁର ପଡ଼ି ଯାଏସି, ସୁର ପଡ଼ି ଯାଏସି ସେ ଦିନର ସମ୍ବୋଧନା କଥା ଗୁଡ଼ାକ। ବୀର ସୁରେନ୍ଦ୍ର ସାଏ କେ! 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 କାଇଁ ଗଲେ? କାଇଁ ଗଲେ ମୋର୍ ଖିଡ଼ାବାସୀ? କାଇଁ ଗଲା? କାଇଁ ଗଲା ମୋର୍ 12 ହାତର ଖଣା? କାଇଁ ଗଲା ମୋର୍ କଲରା ପାଟ ଘୁଡ଼ା? କମଲ, ଫତେ ସିଂ, କୁଞ୍ଜର, କାଇଁ ଗଲ? ଆସ, ଆସ, ଆମେ ବାର ପାହାଡ଼ ଆଡ଼େ ଯିମା। ଗୁରାମାନଙ୍କୁ ଅତର୍କିତ ଆକ୍ରମଣ କରମା। ଆସ, ଆସ, ସମସ୍ତେ ଆସ। ବର୍ଚ୍ଛା, ତୀର, ଧନୁ ଧରିକିରି ଆସ। ଆସ, ଆମେ ମାଡ଼ି ଯିମା, ମାଡ଼ି ଯିମା ଆମେ, ମାଡ଼ି ଯିମା ଆମେ। ବୁଢ଼େ, ଏ ବୁଢ଼େ, ବୁଢ଼େ, କେନ୍କେ ଯାଉଛ? କାଣା କରୁଛ ତୁମେ? କେନୁ ପାଇଲ ବାର ପାହାଡ଼? କେନୁ ପାଇଲ ତୁମର ପାଇକ ଦଲ? କେନୁ ପାଇଲ ତୁମର 12 ହାତର ଖଣା? ତୁମେ ଗୁଟେ ବନ୍ଦୀ କଏଦୀ ହୋ ବୁଢ଼େ, ବନ୍ଦୀ କଏଦୀ ହୋ। ଏ? କିଏ ମତେ ବନ୍ଦୀ କରବା ରେ? କାର୍ ହାଡ଼ ଅଛେ ମତେ ବନ୍ଦୀ କରବା? ଚାଲ। ଏ, ଖଣ୍ଡ ଖଣ୍ଡ କରି କାଟି ପକାମି ସବକୁ। ଚାଲ। ନାଇଁ ଛାଡ଼େ। ହଁ। ନାଇଁ ଛାଡ଼େ। ଚାଲ। ମୁଇଁ ସୁନ୍ଦର ସାଏ। ଚାଲ। ବାଘ ଏ। ବାଘ ଏ ମୁଇଁ। ନାଇଁ ଛାଡ଼େ। ନାଇଁ ଛାଡ଼େ। କାକେ ନାଇଁ। ଆଉ ପାନି ଟିକେ ପିଇ ଦିଅ, ତାପରେ ମାରବ। ନାଇଁ ପାରଲି, ନାଇଁ ପାରଲି। ମୋର୍ ଜନମ ମାଏଟ୍‌କେ ହେ ଗୁରାମାନଙ୍କର ହାତୁ ମୁକ୍ତ କରି ନାଇଁ ପାରଲି। ସେମାନେ ମୋର୍ ଦିହେଁ ଫାସ୍ ପକେଇଦେଲେ। ମୋର୍ 12 ହାତର ଖଣାକେ ମୋର୍ନୁ ଛଡ଼େଇ ନେଲେ। ମୋର୍ ଆଖି ସାମନାଥି ମୋର୍ କଲରା ପାହାଡ଼ ଗୁଡ଼ାକେ ଗୁଲି କରି ମାରିଦେଲେ ହେମାନେ। ମାରିଦେଲେ, ମାରିଦେଲେ ହେମାନେ। ହେ, କାନ୍ଦୁଲ ତୁମେ? ନାଇଁ ରେ, କାଣା ହେଲା ଯେ କାନ୍ଦମି? ଏ ଆଏଁଖ ଯୁଡ଼ାକ ତ ଦରିଆ ଆଏ। ବାହା ବାର ବାର ଲେହେରି ଉଠୁଛେ। ଆର୍ କୁଲକେ ଛୁଇଁକିରି ଲେଉଟି ଯାଉଛେ। ଏ ଆଖି ଦରିଆର କଣ ଶେଷ ଅଛେ? ଏ ଢେଉର କଣ ଅନ୍ତ ଅଛେ? ଆସ, ଆସ। ତୁମେ ଇନୁ ବସ, ଆସ, ଆସ। ତୁମେ ଟିକେ ଶୁଇ ପକ ତ, ତୁମକୁ ଭଲ୍ ଲାଗବା। ହଁ, ଶୁଇ ପକ, ଶୁଇ ପକ। ଯା, ତୁଇ ଯା। କାଣା ଶୁଇମି ମୁଇଁ? ଯା। ଆରେ, ମିତ୍ରଭାନୁ, ତୁଇ ବି କାଣା ମତେ ପୁଅ ବାଗିର୍ ଜୁଗବୁ? ଯା। ଯା। ଟିକେ ଶୁଇ ପକ, ଭଲ୍ ଲାଗବା ତମକୁ। କହିଲି ପରେ ତୁଇ ଯା ବୋଲିକିରି। ନାଇଁ ବୁଝୁ କାଏଁ ତୁଇ? ବାବୁ ଏ, ତୁଇ କେନ୍ତା ନାଇଁ ବୁଝୁ? ସବୁବେଲେ ଖାଲି ମତେ ଜୁଗିକିରି ରହେଲୁ। ମୁଇଁ କାଣା ଇ ବୁଢ଼ା ବୟସେ ଉଲଗୁଲାନକେ ଲଗି ରହି ପାରମି କାଏଁ? ହେଁ? ଯା। ହଁ। ମୁଇଁ ଡରୁଛେଁ ବୁଢ଼ୀ, ଡରୁଛେଁ ମୁଇଁ। ଇ ଗୁରାକର୍ ନୌକର୍ ହେଇଛେଁ ବୋଲିକିରି ମୁଇଁ ଡରୁଛେଁ। ପେଟର୍ ଲାଗି, କୁଟୁମ୍ ଲାଗି ହାତେ ବାଡ଼ିଟେ ଧରିକରି, ଦରମା ଦିରାକର୍ ଲାଗି ବାଡ଼ିଟେ ଧରିକରି ପାହା ପକେଇ ପକେଇ ପଏତାରା ମାରୁଛେଁ। ହେଲେ କାଣା ମୋର୍ ଇଚ୍ଛା ନାଇଁନ ବୁଢ଼େ, ଇଚ୍ଛା ନାଇଁନ, କିଛି କର୍ତ୍ତବ୍ୟ ବି ନାଇଁନ ମୋର୍? ଯେନ୍ ଗୁରାମାନେ ଆମକୁ ଲାଲ ରାଜ ଦେଖଉଛନ୍, ଆମର୍ ଉପରେ ଅନ୍ୟାୟ ଅତ୍ୟାଚାର କରୁଛନ୍, ଗୁଟା ଗୁଟା ଗୁଲି କରି ମାରିଦେବାର୍ ଲାଗି, ଗୁଟା ଗୁଟା ଗୁଲି ମାରିଦେବାର୍ ଲାଗି। ଆର୍ ଯେନ୍ ବୟସେ ତୁମେ 12 ହାତର୍ ଖଣା ଧରୁଛ, 12 ହାତର୍ ଖଣା ଧରିକରି କତଲ୍ କରବାର୍ ଲାଗି ଉତ୍କି ପଡୁଛ। ଆର୍ ମୁଇଁ ଜୁଆନ୍ ବୟସେ ମୁଡ୍ ଗାଡ଼ି କରି ରହୁଥିତି, ମୁଡ୍ ଗାଡ଼ି କରି ରହୁଥିତି। କାଣା ମୋର୍ ଜନମ ମାଏଟ୍, ଇ ଭାରତ ବର୍ଷ ଲାଗି ମୋର୍ କାଣା କିଛି କର୍ତ୍ତବ୍ୟ ନାଇଁନ? ହେଲେ ବୁଢ଼େ, ତମର୍ ଔରସ୍ନୁ ମୁଇଁ ଜନମ୍ ନାଇଁ ପାଲି ବୁଢ଼େ। ଜନମ୍ ହେଇ ନାଇଁ ପାରଲି। ହେଲେ କଥା ଦଉଛେଁ ବୁଢ଼େ, କଥା ଦଉଛେଁ। ଆଏଜ୍ ନା ହେଲେ କାଏଲ୍, ଆଏଜ୍ ନା ହେଲେ କାଏଲ୍, ଇ ହାତର୍ ଲାଠି ତମର୍ ବାଗିର୍ ବୀର୍ ପୁରୁଷମାନଙ୍କୁ ପହରା ଦେବାର୍ ଲାଗି ନୁହେଁସେ, ବରଂ ପରଦେଶବାସୀ ଯେନ୍ ଗୁରାମାନେ ଅନ୍ୟାୟ ଅତ୍ୟାଚାର କରୁଛନ୍, ଲାଲ ଆଏଖ ଦେଖଉଛନ୍, ତାକର ଉପରେ ଚାଲିଯିବା। ହଁ, ତାକର ଉପରେ ଚାଲିଯିବା। ତାକର ଉପରେ ଚାଲିଯିବା। ତାକର ଉପରେ ଚାଲିଯିବା। ତୋର କଥା ଶୁନିକିରି ମୋର୍ ପେଟ୍ ପୁରିଗଲା ରେ ଜଗୁଆଲି। ହେ, ତୁଇ ମୋର୍ ପୁଅ ନାଇଁ ହେଇପାରିଲେ କାଁ ହେଲା? ତୁଇ ମୋର୍ ପୁଅ ନୁ ବି ବଢ଼ିକିରି ଆବୁ। ମିତ୍ରଭାନୁ ତ ପଲେଇ ଗଲା, ହେଲେ ତୁଇ ମୋର୍ ପୁଅ ଆଉ। ଏ ବା, ଦେଖୁଥିବୁ ରେ, ବୁଢ଼ା ହେଲିନ, କେନ୍ ଦିନ ଯେ ଧସ୍କି ଯିବି, କେ ଜାନିଛେ। ହଁ। ଚାଲ। ହଁ। ମୁଇଁ ଅଛେଁ ବୁଢ଼ୀ, ତୁମେ ଚିନ୍ତା ନାଇଁ କର। ଚାଲ, ତୁମେ ସକାଲୁ କିଛି ନାଇଁ ଖାଅ। ମୁଇଁ ତୁମର ଲାଗି କିଛି ଖାଇବାରଟା ଆନି ଦଉଛେଁ। ଇନେ ବସ, ବସ ଏଇନେ। ମୁଇଁ ଆଉଛେଁ ବୁଢ଼ୀ, ଆଉଛେଁ, ଆଉଛେଁ। ହଜାରୀବାଗ ଜେଲ୍ ନ 17 ବରସ୍, ଅସିରଗଡ଼ ଜେଲ୍ ନ ଆହୁରି 20 ବରସ୍, ଏନ୍ତା ଲମ୍ବା 37 ବରସ୍ ଜେଲ୍ ସଜା ଭୁଗୁଥିବାର ସ୍ୱାଧୀନତା ସଂଗ୍ରାମୀ ସାରା ପୁର୍ଥି ନ ଲଢ଼େଇର ଇତିହାସ ନ ଖୁଜଲେ ନାଇଁ ମିଲେ। 1857 ସାଲର ସିପେଇ ବିଦ୍ରୋହ ଉତରୁ ସମ୍ବଲପୁର ଫିରି ଆସିକରି ଅତ୍ୟାଚାରୀ ଗୁରା ସରକାର ସାଙ୍ଗେ ସଶସ୍ତ୍ର ସଂଗ୍ରାମ ଜାରି ରଖିକରି ଭାରତବାସୀଙ୍କର ମନ ଭିତରେ ଗୁଟେ ନୂଆ ଜାତୀୟତାର ଭାବ, ଦେଶପ୍ରେମର ଭାବ ଖେଲିଥିବାର ଯେନ୍ ବୀର, ଯେନ୍ ଯୋଦ୍ଧା ସଫଲ ହେଇଥିଲେ, ସେନ୍ତା ଝନେ ଦେଶପ୍ରେମୀ, ମାତୃଭୂମି ଲାଗି ଜାନ ଜୀବନ ଢାଲି ଦେବାର କ୍ରାନ୍ତି ପୁରୁଷ ହେଲେ ବୀର ସୁରେନ୍ଦ୍ର ସାଏ। ହେଲେ ତାଙ୍କର ଶେଷ ଅବସ୍ଥା ନାଗପୁର ପାଖର ଅସିରଗଡ଼ ଦୁର୍ଗ ନ ଘଟିଥିଲା। ବେମାରୀ ଦିହି, ଲଢ଼ି ଲଢ଼ି ଭାଙ୍ଗି ପଡ଼ିଥିବାର ଶରୀର ଥି ବି ଶେଷ ନିଶ୍ୱାସ ଥିବାର ତକ୍ ଦେଶର ଲାଗି, ଜାତିର ଲାଗି ଜୀବନ ଢାଲି ଦେଇଥିବାର ତହ ମରବାର ତକ୍ ଜାରି ରହିଥିଲା। ସାଂସାରିକ ସୁଖ ଭୋଗକେ ତ୍ୟାଗ କରି କରି ରାଜଗାଦିକେ 100 ଲାତ ମାରି ଏକଲା ଲଢ଼ୁଆ ମନୁଷ ହିସାବେ ଭାରତର ସ୍ୱାଧୀନତା ଲାଗି ଆଜୀବନ ଜୀବନକେ ବାଜି ଲଗେଇ ଦେଇଥିଲେ ବୀର ସୁରେନ୍ଦ୍ର ସାଏ। ତାଙ୍କର ଶେଷ ବେଲା ସମ୍ବଲପୁର ମାଟି ଛାଡ଼ି ଅସିରଗଡ଼ ନ ହିଁ କଟିଥିଲା। ମରଣକେ ଟାକି ବସିଥିଲେ ସେ। 1884 ମସିହା ଫେବୃଆରୀ ମାସର 28 ତାରିଖ ଦୁଇପହରିଆ ବେଲର ସାରା ଭାରତ ଲାଗି ଗୁଟେ ଅଶୁଭ ବେଲା ଥିଲା, ଯେତେବେଲେ ଏନ୍ତା ଜଣେ ମହାନ କ୍ରାନ୍ତିକାରୀ ବୀର ମରଣ ସାଙ୍ଗେ ଶେଷ ଲଢ଼େଇ ଯୁଝୁଥିଲେ, ଶେଷ ଲଢ଼େଇ ଯୁଝୁଥିଲେ। ଏ ଛବିଲା, ଏ ଉଦଲ, ଏ ଉଜଲ, କାହିଁ ଗଲ ରେ? ଏ, କାହିଁ ଗଲ? ଏ, ଦେଖ ତ, ଏ ଖଡ଼ା ଗୁଡ଼ାକ ବାହାର କରି ଆନବ ଯେ, ହେ, ବାହାର କରି ଆନବ ଯେ। ଜୋକ୍ ଲାଗିଗଲାନ ପରେ, ହେ, ଲଢ଼େଇକେ କେନ୍ତେ କରି ଯିମା ରେ? ହେ, ସୁନା କୁମାରୀ କାହିଁ ଗଲା ଗା? ହେ, ଥାନ ଧରିକିରି ନେ ହେଲେ କାହିଁ ଗଲେ ହେ? ଆରେ, ଚନ୍ଦନ ତିଲକ ଲଗାଲେ ଯାଇକିରି ତ ଆମେ ଲଢ଼େଇ ମଇଦାନକେ ଉତରମୁ ନା। କାହିଁ ଗଲା ଏ? ଏ ମିତ୍ରଭାନୁ, ମିତ୍ରଭାନୁ ରେ, ଏ। ଗୁଟେ କାମ କର, ଇନେ ପାହାଡ଼ ଜଙ୍ଗଲ ଥି ଭାତ କେନୁ ପାଇବୁ ରେ? ଭାତ ନାଇଁ ମିଲେ। ହେନକେ ଯା, ପଥର ଲସା ଭଲ କରି ମୁଡ଼େ ଗିଲି ଦେବୁ। କେତେ ନେ କେତେ ତାକତ ପଲେଇ ଆଏବା, ବହୁତ ତାକତ ପଲେଇ ଆଏବା। 60 ସିଙ୍ଗର ବଲ ତୋର ଭିତରେ ପଶିଯିବା। ହଜାର ହଜାର ମୋହନର ପଥର ଆରାମ ସେ ଟେକି ଦେବୁ। ଯା, ଯା, ପଥର ଲସା ମୁଡ଼େ ଗିଲି ଦେବୁ, ଯା। ହେ, ଅଞ୍ଜନା, ହେ ଅଞ୍ଜନା, କାନ୍ଦୁଛୁ କାଏଁ ରେ? ହେ, ବେଡ଼ିଟା କାଇଁ ନାଇଁ କାନ୍, ନାଇଁ କାନ୍? ବିହା ନାଇଁ ପାରଲୁ ବୋଲିକରି ମନ ଦୁଃଖ କରିଛୁ? ନାଇଁ କାନ୍, ନାଇଁ କାନ୍। ହେ, ପନତ କାନି ଥି ଆଖଲକେ ପୁଛି ନେ, ପୁଛି ନେ ଆଖଲକେ। ବେଟା, ଆରେ, ଆମେ କାନ୍ଦଲେ, ଆମର ଆଖଲ ମାଟି ଥି ପଡ଼ଲେ, ମା ସମଲେଇର ଆଖି ଥୁ ଆଖଲ ଝରସି। ହେ, ମା ସମଲେଇ କାନ୍ଦସି ରେ ବେଡ଼ି। ହେ, କେ? କେ ହେଲା? ମୋର୍ ତୁରୁକେ କେ ହେଲା? ହେ, ରମେଶ! ଉର୍ମି! ଏ! ଅନେ! ମେଜର! ଏ! ଏ! ଏ, କମଲ! ଗୁଜର! ଏ, ଏ, ଶୁଣ, ଶୁଣ! ଏ ଦେଖ! ଏ ଦେଖ! ଏ, ଇଂରେଜମାନେ ଆଇଲେନ। ଏ, ଗୁଟେ କାମ କର! କାମ କର! ଏ, ବଡ଼ ବଡ଼, ବଡ଼ ବଡ଼ ପଥର ଗୁଡ଼ାକ, ହେ, ବଡ଼ ବଡ଼ ପଥର ଗୁଡ଼ାକ, ଏ ପାହାଡ଼ ଉପରୁ ଗଡ଼ଗଡ଼େଇ ଯା ରେ, ଗଡ଼ଗଡ଼େଇ ଯା। ପଥର ପଡ଼ିକିରି ସବ୍ ଚାପି ହେଇକିରି ମରିଯିବେ। ଗଡ଼ଗଡ଼େଇ ଯା, ଗଡ଼ଗଡ଼େଇ ଯା। ଶିଆଳି ଲତା ଗୁଡ଼ାକ କାଟି ପକା, କାଟି ପକା, କାଟି ପକା। ଶିଆଳି ଲତା ଗୁଡ଼ାକ କାଟି ପକା, ପାଇଲି ଫେରେ ରେ। ଏ ବୁଢ଼େ, କାହାକେ ଚିଲ୍ଲୁଛ? କାହାକେ ଡାକୁଛ? କାହାକେ ଡାକୁଛ? ଏ, ଶିଆଳି ଲତା। ଦେଖ, ଦେଖ, ଦେଖ। ଏ ପକର। ଏ ପକର। ପକର ପଡ଼ା। ଢୁକି ଆରେ। ଇଂରେଜମାନେ ଢୁକେ। ଏ, ଆସି ପୁରା ହେଲାନ। ତୁମେ କିଛି ଦେଖ। ହେଥିର୍ ଲାଗି ହେନ୍ତା ଲାଗୁଛି। ଆସ। ଏ, ଜଗୁଆଲି, ଆଉ କାଏଁ ରେ? ହଁ। ମୁଇଁ ଭାବୁଥିଲି, ବୈରୀମାନେ ପଲେଇ ଆଇଲେନ ବୋଲିକିରି। ହଁ, ହଁ। ବୁଢ଼େ, ହଁ। ଆସ, ବସ ଇନ। ହଁ। ଆସ, ବସ। ତୁମର ଲାଗି କିଛି ଖାଇବାରଟା ଆନି ଦଉଛେ। ସକାଲୁ କିଛି ନୁହେଁ ଖ। ନାଇଁ। ଭୋକ୍ ନାଇଁ, ସୋସ୍ ନାଇଁ। ରାତି ସାରା ନିଦ୍ ନାଇଁ। ଖାଲି ଏକ୍ ଜୁଡ଼କ ମେଲା କରିକିରି ମଟ ମଟ ଦେଖୁଛେ। ଏ, ଏ ଜଗୁଆଲି। ହଁ ବୁଢ଼େ। ହଁ। କଅଁଲିଆ କଅଁଲିଆ ପତର ଗୁଡ଼ାକ ପାଉଲିଛେ। ଏ ଜଗୁଆଲି। ହଁ ବୁଢ଼ୀ। ଇଟା କାଏଁ ଋତୁ ଆଏ ରେ? ଫଗୁନ୍ ମାସ୍ ଆଏ ବୁଢ଼ୀ। ହେଁ। ଫଗୁନ୍ ମାସ୍ ଆଏ। ପୁର୍ନା ପତର ଝରି ନୂଆ ପତର ପାଉଲୁଛେ। ହେଁ। ଫଗୁନ୍ ବଏଲୁ ନାଇଁ? ହଁ। ପୁର୍ନା ପତର ଗୁଡ଼ାକ ଝଡ଼ିକିରି, ଶୁଖିକିରି, ଧୁକା ପବନଥି ଉଡ଼ି ଯାଏସି। କେନ୍ ଗୁଟେ ଅନଜାନ ଇଲାକାକେ। ହେ ପତର ମାନକର ରଙ୍ଗ ନାଲିଆ ଏ ନାଇଁ? ହଁ। ହଁ। ନାଲିଆ ଏ ନାଇଁ? ହଁ। ଲାଲ ଲାଲ। ହଁ। ଲାଲ ଲାଲ। ହେ, ହେ, ହେ। ସକାଲର ବେଲ୍ ଉଦଲା ବେଲେ ପୂରୁବ ଆକାଶ ଥି ଯେନ୍ ରଙ୍ଗଟା ଦିଶସି, ହେ ରଙ୍ଗ ହେଲା ରେ ଜଗୁଆଲି। ଠିକ୍ କହୁଛ ବୁଢ଼ୀ। ହେଁ। ତୁମେ ଠିକ୍ କହୁଛ। ହେଁ। ହଁ। ସକାଲର ଉକିଆ ହେଲେ ଅନ୍ଧାରକେ ପୁରା ଗିଲି ପକାସି। ହେ ଜଗୁଆଲି, ଏ ପରାଧୀନତାର ଅନ୍ଧାରକେ ଗିଲବାର ଲାଗି ସକାଲର ଉକିଆ କେବେ ଆଏବା ରେ ଜଗୁଆଲି? ଇ ଦେଶର ଲୋକେ, ଇ ଦେଶର ଲୋକେ ନୂଆ ସକାଲର ଚରେଇ ଲେଖେ ମନ ଖୁଲା ଉଡ଼ାନଟେ କେବେ ଉଡ଼ବେ ରେ ଜଗୁଆଲି? ଏ ବୁଢ଼େ, ଏ ବୁଢ଼େ, ବୁଢ଼େ, କାଁ ହେଲା ତମକୁ? ସକାଲର ଚେରେଇ ଲେଖେ କେବେ କିଚିର ମିଚିର କରବେ ରେ ଜଗୁଆଲି? ଏ ବୁଢ଼େ, ବସ, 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 ବସ। ମୁଇଁ ତମର ଲାଗି ପାଏନ୍ ଟିକେ ଆନି ଦଉଛେଁ। ଆଉଛେଁ ବୁଢ଼େ, ଆଉଛେଁ, ଆଉଛେଁ ବୁଢ଼େ, ଆଉଛେଁ। ଦେଶକେ ମୁକ୍ତ ନାଇଁ କରି ପାରଲେ ମା। ମାଫ କରବ ମା। ମୋର୍ ଦେଶକେ ଗୁଲାମଙ୍କର ହାତୁ ନାଇଁ ମୁକଲେଇ ପାରଲି। ଏ ମା। ମୋର୍ ଜୀବନ ନେଇକରି ଯଦି ଇ ଦେଶଟା ସ୍ୱାଧୀନ ହେବା, ତ ମୋର୍ ଜୀବନଟାକେ ଦେଇଯାଅ ମା, ଦେଇଯାଅ। ବୁଢ଼େ, ଏ ବୁଢ଼େ, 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 ଏ ବୁଢ଼େ, ବୁଢ଼େ, ଏ ବୁଢ଼େ, ବୁଢ଼େ। ମୁଇଁ ତୁମର ମନର କଥା ବୁଝି ପାରୁଛେଁ ବୁଢ଼େ, ବୁଝି ପାରୁଛେଁ ତୁମର ମନର କଥା। ଏଡ଼କିଟେ ଲଢ଼େଇ କଲ, ଜେଲଖାନା ଭିତରେ ପଡଲ, ହେଲେ କେବେ ବି ତୁମେ ଭାଙ୍ଗି ନାଇଁ ପାରଲ ବୁଢ଼େ, ଭାଙ୍ଗି ନାଇଁ ପାରଲ। ତୁମର ସପନ, ତୁମର ଆଶା, ଆଏଜ୍ ନାଇଁ ହେଲେ କାଏଲ୍ ଜରୁର ପୁରା ହେବା ବୁଢ଼େ। ହଁ, ଜରୁର ପୁରା ହେବା। ମା ସମଲେଇ ତୁମର ଆଶା, ତୁମର ବିଶ୍ୱାସ ଜରୁର ପୁରା କରବେ, ଜରୁର ପୁରା କରବେ। ଯୁଗ ଯୁଗ ଧରି ଇ ଦେଶର ଲୁକେ, ଇ ଜାତିର ଲୁକେ ତୁମର ଗୁଣ ଗାଉଥାଉନ୍ ବୁଢ଼େ, ଗୁଣ ଗାଉଥାଉନ୍। ଯୁଗ ଯୁଗ ଧରି, ଯୁଗ ଯୁଗ ଧରି। ହେଲେ ବୁଢ଼େ, ମୁଇଁ ତ ତୁମର ଲାଗି କିଛି ନାଇଁ କରିପାରିଲି। ହେଲେ ତୁମକୁ ଗୁଟେ ଭେଟି ଦେଉଛେଁ ବୁଢ଼େ, ଭେଟି ଦେଉଛେଁ, ଭେଟି ଦେଉଛେଁ ବୁଢ଼େ, ଭେଟି ଦେଉଛେଁ। ମୁଇଁ ଚଟା ଅଏଁଠା କୁକୁର କୁରା ମାନକର ନୌକର ହେଇଥିଲେ ବି ମୁଇଁ ତୁମର ବୀରତା ଆଗରେ ମୁଇଁ ସାଲ୍ୟୁଟ କରୁଛେଁ ବୁଢ଼େ, ସାଲ୍ୟୁଟ କରୁଛେଁ। 1884 ସାଲ ଫେବୃଆରୀ ମାସର 28 ତାରିଖ ଦ୍ୱିପହର ବେଲା ଠିକ୍ 1 ବଜେ 19 ଶତାବ୍ଦୀର ଇ ମହାନ କ୍ରାନ୍ତିକାରୀ ପୁରୁଷ ଅସିରଗଡ଼ ଦୁରୁଗନ ଶେଷ ନିଶ୍ୱାସ ଛାଡ଼ଲେ। ତାଙ୍କର ମନର ସାଙ୍ଗେ ମେଟି ଯାଇଥିଲା ଭାରତର ସ୍ୱାଧୀନତା ସଂଗ୍ରାମର ଗୁଟେ ଲମ୍ବା ଇତିହାସ। ଅସିରଗଡ଼ ଦୁରୁଗନ ଲେଖା ହେଇଗଲା ଗୁଟେ ବୀର ଗାଥା। ତାର କିଛି ବଛର ଉତରୁ ଫିର୍ ଯେ ନୂଆ ଉଲଗୁଲାନ ବିଗୁଲଟେ ବାଜଲା, କାଶ୍ମୀରନୁ କନ୍ୟାକୁମାରୀ ତକ୍ ଗର୍ଜିଲା। ତାର ଫଲ ମିଲଲା 1947 ସାଲର ଅଗଷ୍ଟ 14 ତାରିଖ ମଝା ରାତି, ଯେତେବେଲେ ପୁରା ସରକାର ଭାରତକେ ଗୁଟେ ସ୍ୱାଧୀନ ଦେଶ ମାନି ନେଲେ ଆର୍ ଭାରତବାସୀଙ୍କର ହାତେ ଦେଶର ଶାସନ ଭାର ସଁପିକରି ନିଜର ଦେଶକେ ପଲେଇ ଗଲେ। ଇତିହାସେ ଜଗତ ଜିତା। ଦିନ ସରିଗଲା, ସୁରୁଜ ବୁଡ଼ିଗଲା, ହେଲେ ଆଏବା ଦିନଟେ ଲାଗି ନୂଆ ଉକିଆ ଛାଡ଼ିଗଲା। କଥାନି ସରିଗଲା, ହେଲେ ଏଇ ବୀର ଗାଥା ସୁରେନ୍ଦ୍ର ସାଏଙ୍କୁ ସବୁ ମାଟିର ପୁତାକର ହୁରୁଦନ ଥାପି ଦେଇକରି ଗଲା। ପରବର୍ତ୍ତୀ କାଲେ ଦେଶ ସ୍ୱାଧୀନ ହେଲା, ହେଲେ ରକ୍ତ ଯଜ୍ଞର ଇ ମହାନ ପୁରୋଧାଙ୍କର ବଳିଦାନ ଇତିହାସକେ ଗୌରବାନ୍ୱିତ କଲା। 1884 ଅସିରଗଡ଼ର ଇ ବୀର ଗାଥା ଶୁନିକରି ସମିଆ ବି ସେଲୁଟ ମାରିକରି କହେଲା, "ବୀର ସୁରେନ୍ଦ୍ର ସାଏ ଅମର ରହେ, ବୀର ସୁରେନ୍ଦ୍ର ସାଏ ଅମର ରହେ, ବୀର ସୁରେନ୍ଦ୍ର ସାଏ ଅମର ରହେ।" ସୁରୁଜ ବୁଡ଼ି ଗଲା, ଉକିଆ ଛାଡ଼ିଛେ, ମାଟିର୍ ଲାଗି ଲଢ଼ି ମରି ଶିଖେଇଛେ। ଇତିହାସେ ଜଗତ ଜିତା। ବୀର ସୁରେନ୍ଦର ମହାନ ଗାଥା, ଅସିରଗଡ଼ରି କଥା। ବୀର ସୁରେନ୍ଦର ମହାନ ଗାଥା, ଅସିରଗଡ଼ରି କଥା। ବୀର ସୁରେନ୍ଦର ମହାନ ଗାଥା, ଅସିରଗଡ଼ରି।